ହ୍ୟାଲୋ, ହାଏ, ନମସ୍କାର, ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ। ଆପଣମାନେ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ କି ଆପଣମାନେ ଭଲସେ ଥିବେ ଆଉ ସ୍ୱାସ୍ଥ୍ୟ ଥିବେ। ଦେଖୁନ୍, ଆପଣମାନେ ଜାନିଥିବେ, ଭାରତ ସରକାର ଦ୍ୱାରା ଯେନ୍ ପ୍ୟାନ୍ କାର୍ଡ଼ ଅର୍ ଆଧାର କାର୍ଡ଼କେ ଡିକ୍ଲେୟାର କରାଯାଇଥିଲା କି ପ୍ୟାନ୍ କାର୍ଡ଼ ସାଙ୍ଗେ ଆଧାର କାର୍ଡ଼ ଲିଙ୍କ୍ ରହେବାର୍ ଜରୁରୀ ଏ ବୋଲିକରି, ସେଟା ଆପଣମାନେ ସମସ୍ତେ ଜାନିଥିବେ, ଆପଣମାନେ କରି ବି ଥିବେ ଲିଙ୍କ୍। ଲେକିନ୍ ଆପଣ କେଭେ ଷ୍ଟାଟସ୍କେ ଚେକ୍ କରିଛନ୍ କେଁ? ଷ୍ଟାଟସ୍ରେ ଅନଲାଇନ୍, ତାର୍ ମାନେ ଇନକମ୍ ଟ୍ୟାକ୍ସ ଡିପାର୍ଟମେଣ୍ଟ ୱେବସାଇଟ୍କେ ଯାଇକରି ଆପଣ କେଭେ ଷ୍ଟାଟସ୍ ଚେକ୍ କରିଛନ୍? ଚେକ୍ ନାଇଁ କରିଥିବେ। କେନ୍ତା ବଏଲେ, ବହୁତ ଲୋକ୍ କହେସନ୍, କରସନ୍ ଭି କି ମୋର୍ ପ୍ୟାନ୍ କାର୍ଡ଼ ସାଙ୍ଗେ ଆଧାର କାର୍ଡ଼ ଲିଙ୍କ୍ ହେଇଯାଇଛେ। କରିସାରିଲା ପରେ ଷ୍ଟାଟସ୍ରେ ତାର୍ ମାନେ ଚେକ୍ ନାଇଁ କରନ୍, ମୋର୍ ତାର୍ ମାନେ ଲିଙ୍କ୍ ହେଇଛେ ୟା ଫିର୍ ନାଇଁ ହେଇ। ସେଥିର୍ ଲାଗି ଆସୁନ୍, ମୁଇଁ ସବକୁ ମୁଇଁ ବତାବାର୍ ଲାଗି ଚାହୁଁଛେ ଯେ ଆପଣଙ୍କର ଯେନ୍ ଆଧାର ସାଙ୍ଗେ ପ୍ୟାନ୍ କାର୍ଡ଼ ଯେନ୍ ଲିଙ୍କ୍ କରିଛନ୍, ସେଟା ତାର୍ ମାନେ ସକ୍ସେସଫୁଲ୍ ହେଇଛେ କି ନାଇଁ ହେଇଛେ, ସେଥିର୍ ବାଜେ ଆସୁନ୍ ମୁଇଁ ବତାମି। କେନ୍ତା କି ଜାନ୍ମା? ଆସୁନ୍, ଡାଇରେକ୍ଟ ଆମେ ୱେବସାଇଟ୍କେ ଯିମା। ୱେବସାଇଟ୍କେ ଗଲା ପରେ ସେ ଜାଗାରେ ଆମେ ଆମର୍ ଆଧାର ସାଙ୍ଗେ ପ୍ୟାନ୍ ୟା ପ୍ୟାନ୍ ସାଙ୍ଗେ ଆଧାର କାର୍ଡ଼ ଲିଙ୍କ୍ ହେଇଛେ କି ନାଇଁ ହେଇଛେ, ସେ ବିଷୟରେ ଜାନ୍ମା। ଆସୁନ୍ ଦୋସ୍ତ, ଆମେ ଦେଖାମା ସେ ଜାଗାକେ, ସ୍କ୍ରିନ୍କେ ଉପରକେ ଯାଇକରି କଥାବାର୍ତ୍ତା ହେମା। ଦେଖୁନ୍ ସାଙ୍ଗମାନେ, ମୁଇଁ ପଲେଇ ଆଇଲି ସ୍କ୍ରିନ୍ ଉପରକେ, କ୍ରୋମ୍ ବ୍ରାଉଜର୍କେ। କ୍ରୋମ୍ ବ୍ରାଉଜର୍କେ ଆସ୍ଲା ପରେ, ଆସ୍ଲା ଉତାରୁ ଇ ଜାଗାରେ ଆପଣ କ୍ଲିକ୍ କରବେ ଇନକମ୍ ଟ୍ୟାକ୍ସ। ଇନକମ୍ ଟ୍ୟାକ୍ସରେ କ୍ଲିକ୍ କଲା ପରେ ଦେଖୁନ୍, ଇନକମ୍ ଟ୍ୟାକ୍ସର ଯେନ୍ ୱେବସାଇଟ୍ ଅଛେ ଅଫିସିଆଲ୍, ସେଟା ତାର୍ ମାନେ ଓପନ୍ ହେଇଗଲା। ମୁଇଁ ଫିଲହାଲ ଇନକମ୍ ଟ୍ୟାକ୍ସ ଯେନ୍ ଅଛେ ଉପରେ ଏଟା କ୍ଲିକ୍ କରମି। କ୍ଲିକ୍ କଲା ଉତାରୁ ତାରପରେ ଦେଖିପାରୁଥିବେ ଆପଣମାନେ, e-verify return, Aadhaar link, link Aadhaar status, link Aadhaar, verify PAN status ଯେନ୍ ଅଛେ, ଏନ୍ତା ବହୁତ କିଛି ସର୍ଭିସ୍ ଅଛେ, ଯେନ୍ତା କି ତାର୍ ମାନେ ବହୁତ କିଛି ଫାଇଦା ଉଠେଇ ପାରବେ ଏଥିରେ। ଯେ ଆପଣମାନଙ୍କର ଯଦି ପ୍ୟାନ୍ କାର୍ଡ଼ କେନ ଲାଗୁଛେ, ଆପଣମାନେ ଯେନ୍ ଦୁସରା ଲୋକ୍ ମନ୍ ଧରୁଛନ୍, ଦୁକାନ୍କେ ଯାଇ ଯେନ୍ କାମ୍ କବାର୍ କରୁଛନ୍, ମାନେ ପାନି ଲାଗି ୱେଟିଂ ରହୁଛନ୍ ପ୍ୟାନ୍ କାର୍ଡ଼ ଲାଗି, ସେ ଜିନିଷଟା ତାର୍ ମାନେ ଆପଣ ଭି ତାର୍ ମାନେ ଦେଖୁନ୍, 4 ନମ୍ବର ଅଛେ ଲେଫ୍ଟ ସାଇଡ଼୍, ଏଟା ଆପଣ ଭି ନିଜେ ଆପ୍ଲାଏ କରିପାରବେ ଆର୍ ସାଙ୍ଗେ ସାଙ୍ଗେ ଆପଣଙ୍କର କାମେ ଲଗେଇ ପାରବେ। ଇ ଇନଷ୍ଟାଣ୍ଟ ପ୍ୟାନ୍ ଯେନ୍ ଅଛେ କେଁ, ଦେଖୁନ୍, ଇନଷ୍ଟାଣ୍ଟ ପ୍ୟାନ୍ ଯେନ୍ ଅଛେ, ଇ ଜାଗାରେ ଆପଣ ତାର୍ ମାନେ ଆରାମସେ ଆପ୍ଲାଏ କରିପାରବେ। ଫିଲହାଲ ମୁଇଁ ଦେଖାବାର୍ ଲାଗି ଚାହୁଁଛେ ଯେ ଆପଣଙ୍କର ପ୍ୟାନ୍ ସାଙ୍ଗେ ଆଧାର କାର୍ଡ଼ ଲିଙ୍କ୍ ଅଛେ କି ନାଇନ, ଇ ଜିନିଷଟା ଆମେ ଦେଖମା ଆସୁନ୍। ଦେଖୁନ୍ ଦୋସ୍ତ, ଇ ଯେନ୍ ଅଛେ ଉପରେ ରାଇଟ୍ ସାଇଡ଼୍ ଯେନ୍ ଲିଙ୍କ୍ ଆଧାର ଷ୍ଟାଟସ୍ ଯେନ୍ ଅଛେ, ଇନକି ମୁଇଁ କ୍ଲିକ୍ କରମି। ଇନକି କ୍ଲିକ୍ କଲା ଉତାରୁ ଦେଖୁନ୍, ଡାଇରେକ୍ଟ ମୁଇଁ ୱେବସାଇଟ୍କେ ପଲେଇ ଆଇଲି। ମୋର୍ ଯେନ୍ ତାର୍ ମାନେ ପ୍ୟାନ୍ ଅର୍ ଆଧାର କାର୍ଡ଼ ଟାଇପ୍ କରବାର ଅପସନ୍ଟା ମୋର୍ ପଲେଇ ଆଇଲା। ଇ ଜାଗାରେ ଆମେ କାଣା କର୍ମା? ଆମର୍ ନିଜର୍ ପ୍ୟାନ୍କେ ଇ ଜାଗାରେ ଅପଡ଼େଟ୍ କରିଦେମା। ଅପଡ଼େଟ୍ ମୁଇଁ ଦେଖୁନ୍, ମୋର୍ ପ୍ୟାନ୍ କାର୍ଡ଼ଟା ଇ ଜାଗାରେ ଫିଲ୍ଅପ୍ କରିଦେଲି, ପ୍ୟାନ୍ କାର୍ଡ଼ ନମ୍ବରଟା। ତାରପରେ ଆଧାର କାର୍ଡ଼ ନମ୍ବରକେ ବି ଫିଲ୍ଅପ୍ କରିନେମି। ଆଧାର ନମ୍ବରକେ ଫିଲ୍ଅପ୍ କଲା ଉତାରୁ ଆପଣମାନେ ଦେଖିପାରୁଥିବେ, ଆଧାର ନମ୍ବରକେ ଫିଲ୍ଅପ୍ କଲା ଉତାରୁ ଆପଣମାନେ ଦେଖିପାରୁଥିବେ। ତାପରେ ଇ ଜାଗାରେ ଯେନ୍ ସବମିଟ୍ ଅପସନ୍ଟା ଅଛେ କିମ୍ବା ଭ୍ୟୁ ଲିଙ୍କ୍ ଆଧାର ଷ୍ଟାଟସ୍ ଯେନ୍ ଅଛେ, ଇନକେ ଆପଣ କ୍ଲିକ୍ କରିକି ଦେଖିପାରବେ। ମୁଇଁ ଫିଲହାଲ କ୍ଲିକ୍ କରିନେଲି। ଦେଖୁନ୍, ଆପଣଙ୍କର ସାମନେ ଆସ୍ଲା ମୋରଟା କି ମୁଇଁ ଯେନ୍ ପ୍ୟାନ୍ ସାଙ୍ଗେ ଆଧାର କାର୍ଡ଼ କିମ୍ବା ଆଧାର କାର୍ଡ଼ ସାଙ୍ଗେ ପ୍ୟାନ୍ କାର୍ଡ଼ ଲିଙ୍କ୍ କରିଛେଁ, ଇ ଜିନିଷଟା ଡାଇରେକ୍ଟ ପଲେଇ ଆଇଲା। ଦେଖ, your PAN number is already linked to your given Aadhaar number. ଏସା ଏନ୍ତା କରିକି ଆପଣମାନେ ଦେଖିପାରବେ ନିଜର୍ ଆଧାର କାର୍ଡ଼ ସାଙ୍ଗେ ପ୍ୟାନ୍ କାର୍ଡ଼ ଲିଙ୍କ୍ ହେଇଛେ କି ନାଇଁ ହେଇଛେ ଦୋସ୍ତ। ଆର୍ ଆପଣ ଦୁସରା ଲୋକର୍ ପଛେ ପଡ଼ିକରି କେନ୍ ଦୁକାନ୍କେ ଯାଇକରି ଅଯଥା ପଇସା ପତର୍ ଖର୍ଚ୍ଚା କରବେ, କାଁ ହେଲା ଯେ ନିଜର୍ ପାଖେ ତ ବଡ଼୍ ବଡ଼୍ ଫୋନ୍ ଅଛେ, ସ୍ମାର୍ଟ ଫୋନ୍ ଅଛେ, ସବୁବେଲେ ଇଣ୍ଟରନେଟ୍ ଡାଟା ଯେନ୍ ଆପଣମାନେ ଯେନ୍ ରିଚାର୍ଜ ଯେନ୍ କରୁଛନ୍ ମାସିକିଆଟା କିମ୍ବା 2 ମାସିଆ କି 3 ମାସିଆ ଯେନ୍ ହଉଛେ, ଆପଣ କାଁ ହେଲା ଯେ ସେ ଜିନିଷଟା ତାର୍ ମାନେ କେନ୍ ଇଏ ହତା ବେକାର ବେକାର ପ୍ଲାଟଫର୍ମରେ ସେ ଆପଣଙ୍କର ଡାଟାଟା ଖର୍ଚ୍ଚା କରବେ? ମୋର୍ କହେବାର୍ ମାନେ ଏନ୍ତା ତାର୍ ମାନେ ଭଲ୍ ନିଜର୍ ଦୁଇ ପଇସା ବଞ୍ଚିବା ଆର୍ ନିଜେ କିଛି ଜିନିଷ୍ ଜାନିପାରବେ। ଏନ୍ତା ଜାଗାରେ ଆପଣ ସେ ଡାଟା ଯେନ୍ ଅଛେ ୟୁଜ୍ କରୁନ୍ ଯେ ଆପଣଙ୍କର କିଛି ଗୁଟେ ବେନିଫିଟ୍ ମିଲବା, ଫାଇଦା ବି ହେବା। ନମସ୍କାର ଦୋସ୍ତ, ଇଟା ଥିଲା ମୋର୍ ଭିଡ଼ିଓ। ଆପଣମାନଙ୍କୁ ମୋର୍ ଆଶା ଏଇଟା କି ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍ ଦବାଇ କରି ଭଲ୍ ଭଲ୍ କମେଣ୍ଟ କରବେ, ତାକି ମୁଇଁ ଭିଡ଼ିଓ ଫେର୍ ଯେନ୍ ନେଇକରି ଆସ୍ମି ନେକ୍ସଟ ଟାଇମ୍ ଆପଣମାନଙ୍କର ଲାଗି, ଆପଣମାନଙ୍କର ମୋବାଇଲ୍କେ ଟପ୍ କଲା ପହଞ୍ଚି ପାରବା, ଆପଣମାନେ ଦେଖିପାରବେ। ଆରୁ ନମସ୍କାର, ରହୁଛେଁ, ଜୁହାର।